ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଇହାଦେ ସକାଲୁ ସକାଲୁ ମୁଇଁ ଆଜକା ବ୍ଲଗିଂ ଷ୍ଟାର୍ଟ କରୁଛେଁ। ଇଟା ସକାଲର ଟାଇମ୍ ହେଇଯାଉଥିଲା, 5:30, 6 ହେନ୍ତା ମଝିଥି ହେଇଥିବା। ତ ଇଟା ଭିଡିଓ ଯଦି ଆଜି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ଟେ କରବେ, କେହି ବି ନୂଆ ଅଛନ୍ ବେଲେ ଚ୍ୟାନେଲରେ ସବସ୍କ୍ରାଇବ୍, ସେୟାର କରିଦେବେ। ତ ଦେଖୁନ୍, ଇଟା ସକାଲୁ ସକାଲୁ ଆଜକା ମୁଇଁ କିଚେନ୍ କ୍ଲିନିଂର ଭିଡିଓଟା ଅପଲୋଡ୍ କରୁଛେଁ। ବେଶୀ ବଡ଼ ନାଇଁନ, ବାକି କେତେଟା ଜିନିଷ୍ ଅଛେ ଇଥି ଯେ ମୁଇଁ ଆପଣମାନଙ୍କୁ ଆଜକା କ୍ଲିୟର କରମି, ବତାମି। ବହୁତ ଲୋକର ପ୍ରଶ୍ନ ଥିଲା କାଏଲ୍ ପରଦିନ, 3 ଦିନ 4 ଦିନ ହେଇଗଲାନ ଭିଡିଓରେ, ତ ବହୁତ ଗୁଟେ ପ୍ରଶ୍ନଟା ବହୁତଟେ ଆସୁଥିଲା, ତ ସେଟା ହିଁ ବତାମି ଆଜକା। ତ ଇଟା ଦେଖୁନ୍, ମୁଇଁ ଖୁରି ଗିନା ମାଜବାର୍ ଲାଗି ଇଟା ଲିକ୍ୱିଡର ଯେନ୍ ଥିସି, କାଁ ନା ହେତା ନା ପାସରି ଦେଲି, କହେମି ବୋଲି ସୋର୍ କରିଥିଲି, ବାକି ପାସରି ଦେଲି। ତ ଇଟା ମୁଇଁ ୟୁଜ୍ କରସି, ଇଟା ଲେମନର ଏ। ତ ଇଟାକେ ମୁଇଁ ଲିକ୍ୱିଡରଟା ଟିକେ ଢାଲିକିରି ତାହାର ସେଥି ପାଏନ୍ ଦେଇଦେସି, ପାଏନ୍ ଦେଇକରି ଦୁହିଟାକେ ମିକ୍ସ କରିକିରି ତାହାର ମାଜସି। ତ ବହୁତ ସାରା ଖୁରି ଗିନା ମାଞ୍ଜି ହେଇଯାଏସି ଥରକର୍ ଥି। ତ ଇଟା ମୁଇଁ ମାଞ୍ଜି ମୁଞ୍ଜା ଦେବି ଖୁରି ଗିନା। ଆର୍ ରାତିକା ଆଜକା ମୁଇଁ କିଛି ବି କାମ୍ ନାଇଁ କରିକିରି ଶୁଇଥେଇ, ଯେନ୍ତା କି ସ୍ଲାବର ଯେନ୍ କିଚେନ୍ ସ୍ଲାବ୍ ଅଛେ ସେଟା ବି କେଚରା ହେଇକିରି ଥିଲା, ବାକି ଯେନ୍ ଗ୍ୟାସ୍ ଅଛେ ସବୁ ମାନେ କେଚରା ହେଇକିରି ଥିଲା, ମୁଇଁ କିଛି ବି ଆଜକା ନାଇଁ କରିଥେଇ। ତ ସେଥିର୍ଲାଗି ବୋଲିକିରି ସକାଲୁ ସକାଲୁ ଆଜକା ଇ ସବୁ ଜିନିଷ୍ କରବାର୍କେ ପଡୁଛେ। ଆପଣମାନେ ଭାବୁଥିବେ ଆଜକା ମୁଇଁ ନାଇଟି କାଁ ହେଲା ଯେ ପିନ୍ଧିଛେଁ କହିକିରି। ମୁଇଁ ତ କହିଥିଲି ଆପଣମାନଙ୍କୁ, ମୁଇଁ ଏଥର ପ୍ରାୟ ରାତିକା ନାଇଟି ପିନ୍ଧିକିରି ହିଁ ଶୋଉଛେଁ। ଦିନ ବେଲେ ତ କେବେ ନା ପିନ୍ଧବାର୍, କାଏଁଯେ ବେଲେ ଯେନ୍ତା କି କହିଲି ମୁଇଁ, ଆମର୍ ଇନ ଲୋକ୍ ବାକ୍ ଆଉଥିସନ୍ ଯାଉଥିସନ୍, ତ ଟିକେ ଭଲ୍ ନାଇଁ ଲାଗେ। ଆଉ ଇନ କେହି ନା ପିନ୍ଧନ୍ ବୋଲିକିରି ନା ପିନ୍ଧେ, ଲେକିନ୍ ନା ରାତି ଘାଏ ଘାଏ ପିନ୍ଧସି। ରାତିକା ଇ ଟାଇମ୍ରେ ମାନେ ଟିକେ ଭଲ୍ ଲାଗ୍ସି, ଅଏଲ୍ ଫଏଲ୍ ଲାଗ୍ସି ଟିକେ ଢିଲା ଢାଲା ପିନ୍ଧଲେ। ତ ମୁଇଁ ରାତିକା ପିନ୍ଧିଥିଲି, ତ ସକାଲୁ ଭାବଲି କି କାମ୍ ବୁତା କରିଦେସି। ଆଉ ଇହାଦେ ତ ମତେ ବାହାରବାର୍ ନାଇଁନ, କାଏଁଯେ ବେଲେ ଘରେ ଘରେ ଇହାଦେ ବହୁତ ସାରା କାମ୍ ଅଛେ ଯେନ୍ଟା କି ମୁଇଁ କରିଦେମି। ତ ହେଥିଲାଗି ପାଲ୍ଟିବାର୍କେ ନାଇଁ ପଡ଼େ, ନାଇଁ ତ ମୁଇଁ ସକାଲୁ ଉଠୁନ୍ କି ପାଲ୍ଟିସି ଆଉ ଖୁଲ୍କେ ଯାଏସି। ଆଉ ଅନ୍ଧାରୁ ଯେନ୍ ଦିନ ଉଠିଥିମି କିନି, ସେଦିନ ତ ବିନ୍ ପାଲ୍ଟି ବି ଯାଇକରି ବଣ୍ଢେଇ ଚତୁରେଇ ନେବ ବେଲେ କେହି ନାଇଁ ଥାନ୍ ବାହାରେ। ତ ହେଥିଲାଗି। ତ ଇଟା ଦେଖୁନ୍, ଲାଇଜଲ୍ର ସ୍ପ୍ରେ ଏ, ଯେନ୍ଟା କି ମୁଇଁ ଗ୍ୟାସ୍ ସଫା କରସି। ମତେ ହେଟା ବି ବହୁତ ଲୋକ୍ କହୁଥିଲେ, "ଦିଦି, ତୁମେ ଗ୍ୟାସ୍ କାଏଁଥି ସଫା କରସ, ବତାବ" କହିକିରି। ତ ଇଟା କିନି ଲାଇଜଲ୍ର ଏ। ତ ସେଥି ମୁଇଁ ଗ୍ୟାସ୍କେ ସଫା କରସି, ସ୍ଲାବ୍ ମାନଙ୍କୁ ବି ସଫା କରସି, ସିଙ୍କ୍ ବି ସଫା କରସି। ତ ବାସ୍, ଏଇଟା ମୁଇଁ ସଫା କରିଦଉଛେଁ। ତ ହେଥିଲାଗି କିନି ମୁଇଁ ନାଇଟିକେ ନାଇଁ ପାଲ୍ଟିନ, ଯେନ୍ତା କହେଲି ମୁଇଁ, ସକାଲେ କାମ୍ ଥିଲା, ତ ସେଥିଲାଗି। ଆଉ ଖୁଇଲ୍ ଖୁଲା ଆଜକା ନାନୀ ବଣ୍ଢେଇ ଥିଲେ, ତ ହେଥିଲାଗି ମତେ ଖୁଇଲ୍କେ ବି ଯିବାର୍କେ ନାଇଁ ପଡ଼ଲା। ତ ଦେଖୁନ୍, ଏଇଟା ଗ୍ୟାସ୍ ସଫା କରିଦେଲି। ଆଉ କାଁ କଥା କହେମି କହୁଥିଲି, ସେଟା ବି ମୁଇଁ ଇହାଦେ କହେମି ଆପଣମାନଙ୍କୁ। ବହୁତ ଲୋକ୍ ପ୍ରଶ୍ନ କରୁଥିଲେ ମତେ କି ଦିଦି, ତମର୍ ଘରେ ବାବୁଟେ ହେଲା କେଁ, ବାବୁଟେ ହେଲା କେଁ ବୋଲିକରି। ତ ଗୁଟେ ବ୍ଲଗରଟେ ଇଟା ଭିଡିଓଟେ ଛାଡ଼ିଛନ୍ କି ତନୁଜା ଦିଦି ଘରେ ବାବୁଟେ ହେଲା ବୋଲିକରି। ଆଉ ସେ ଭିତରେ ସେ କହିଛନ୍ ଯେ ସପନା ଦେଖିଛେଁ ବୋଲିକରି। ବାକି କାଣା ହେସି ନା, ଲୋକକୁ କିନି ପୁରା ଭିଡିଓ ନା ଦେଖନ୍, ଲୋକ୍ ଟିକେ ବାଗିର୍ ଦେଖସନ୍, ଯେନ୍ ଦ୍ୱାରା କି ଲୋକ୍ ବୁଝି ନା ପାରନ୍ କି କାଣା କହବାର୍ କେ ଚାହୁଁଛେ ଇଟା। ତ ସେଥିଲାଗି ବୋଲିକିରି କିନି ଲୋକ୍ କନଫ୍ୟୁଜ୍ ହେଇଯିସନ୍। ତ ହେଥିଲାଗି ମୁଇଁ କହୁଛେଁ, ହେନ୍ତା ଜିନିଷ୍ ମାନେ ନା କରୁନ୍। କାଁଜେ ବୋଲେ ଦେଖ, ଆମର୍ ତ ଇହାଦେ ନିହି ହୁଏ ଟାଇମ୍ ବି ଛୁଆ ହେବାର୍, ଆଉ ଛୁଆ ନିହି ହୁଏ, ଆଉ ଫିର୍ ବି ଯଦି ହେନ୍ତା ଭିଡିଓ ମାନେ ଆପଣମାନେ ବନାବେ ବେଲେ ଲୋକ୍ କନଫ୍ୟୁଜ୍ ହେଇଯିବେ କି କାଣା ହେଲା, କାଣା ନାଇଁ, ଆଉ ଦିଦି ନିହେ ବତାନ୍, ଆଉ ପ୍ରାୟ ଅଲଗା ଲୋକ୍ ମାନେ ଭିଡିଓ ବନେଇ ସାରଲେନ ବୋଲିକରି। ତ ହେଇଟା ମୁଇଁ କହୁଛେଁ, ମୁଇଁ ନା କହବାର୍ କି ସେ ଗଲତ୍ କରିଛନ୍ କି କାଣା ବୋଲିକରି। ବାକି ନା, ଆଉ କେନ୍ସି ବି କାହାରି ବି ପର୍ସନାଲ୍ ଜିନିଷ୍କେ ନେଇକିରି ନା କେବେ ବି ବିନ୍ ପଚରା ଭିଡିଓ ନା ବନାବାର୍ କଥା। ଯେନ୍ତା କି ମୁଇଁ କହେଲି ଆପଣମାନଙ୍କୁ କି ଲୋକ୍ କନଫ୍ୟୁଜ୍ ହେଇଯିବେ କି ସହିଥି ବାବୁ ହେଇଛେ କେଁ ଆଉ ନିହେ ବତାନ୍ ବୋଲିକରି। ତ ହେଥିଲାଗି ହେନ୍ତା ଆଉ ଥମ୍ବନେଲ୍ ବି ସେ ଦେଇ ଦେଇଛନ୍। ଯଦି ସେ ନର୍ମାଲି କହିଥିତେ ବି କି ନାଇଁ, ମୁଇଁ ସପନା ଏନ୍ତା ବୋଲିକରି ଦେଖଲି ବୋଲି, ତ ସେଟା ଗୁଟେ ଅଲଗା ବି ହେଇଥିତା। ବାକି ସେ ପୁରା ଥମ୍ବନେଲ୍ରେ ଛୁଆର ଫଟୋ ଗୁଟେ ବି ଦେଇ ଦେଇଛନ୍ ଆଉ ଭିଡିଓ ବନେଇଛନ୍। ତ ମତେ ଟିକେ ଖରାପ ଲାଗଲା, କାଁଜେ ବେଲେ ପ୍ରାୟ ଲୋକ୍ ମତେ ଆସି ଆସି କହେଲେ କି ବହୁତ ଲୋକ୍ କହେଲେ କି ଦିଦି, ଆମକୁ ବହୁତ ଖୁସ୍ ଲାଗଲା ତୁମର ଘରେ ବାବୁଟେ ହେଲା ବୋଲିକରି ବୋଲି। ମାନେ ଲୋକ୍ ପୁରା ସତ୍ କରିଛନ୍ କି ନାଇଁ, ମୋର୍ ବାବୁଟେ ହେଇଛେ କହିକିରି। ତ ହେନ୍ତା ଜିନିଷ୍ ମାନେ କିନି ଭଲ୍ ନାଇଁ ଲାଗେ। କାହାରି ବି ପର୍ସନାଲ୍ ଜିନିଷ୍ କେ କିନି ହେନ୍ତା ମାନେ ନାଇଁ ସେୟାର କରବାର୍ କଥା କାହାରି ଭିଡିଓରେ। ଆଉ ଯଦି କଲେ ବି ଭିଡିଓ, ନର୍ମାଲ୍ କହିଥିତେ କି ନାଇଁ, ମୁଇଁ ସପନା ଦେଖଲି ଦିଦି, ଦିଦି ଏନ୍ତା ଏନ୍ତା ହେଇଛେ ବୋଲିକରି କହିଥିତେ। ସେ ପୁରା ଫଟୋ ଦେଇ ଦେଇଛନ୍ କି ବାବୁ ଛୁଆର ଗୁଟେ ଫଟୋ ବି ଦେଇ ଦେଇଛନ୍, ଆଉ ସେଥି ମୋର୍ ଥମ୍ବନେଲ୍ ବି ଦେଇ ଦେଇଛନ୍ ପୁରା। ତ ହେଥିଲାଗି କିନି ମୁଇଁ ତାହାକୁ ମେସେଜ୍ ବି କରିଥିଲି କି ତମେ ଏନ୍ତା ଭିଡିଓ ନାଇଁ ବନ, ଆଉ ଲୋକକୁ ପଚରଉଛନ୍ ମତେ ଆସି ଆସି କି ତୁମର୍ ବାବୁଟେ ହେଲା କେଁ ବୋଲିକରି। ତ ତ ବହୁତ ଲୋକ୍ ଅଛନ୍ ଯେନ୍ ମାନେ କି ସେଥି ବି କହିଛନ୍ କି ନାଇଁ ହେଇ ବୋଲିକରି। ତ ହେଇଟା କହେମି ମୁଇଁ କି ସେ କିନି ଯଦି ହେନ୍ତା ଭିଡ଼ିଓ ବନେଇଛନ୍ ବି, ତ ପ୍ଲିଜ୍ ପ୍ରାଇଭେଟ୍ କରିଦଉନ୍ ସେ ଭିଡ଼ିଓକେ। ଆଉ କେହି ବି ମତେ ବିନ୍ ପଚରା ହେନ୍ତା ଭିଡ଼ିଓ ମାନେ କେହି ବି ନାଇଁ ବନଉନ୍, ସେ ବୋଲିକରି ନି, ଆଉ ମାନଙ୍କୁ ବି କହୁଛେଁ। ଛୁଆ ହେଲା ଭିଡ଼ିଓ, ଏନ୍ତା ଭିଡ଼ିଓ ଯେବେ ବି ମୋର୍ ଛୁଆ ହେବା, ସେବେ ମୁଇଁ ହିଁ ସବସେ ପହେଲେ ଆପଣମାନଙ୍କୁ ବତାମି। ଆଉ ତାର୍ ପରେ ଯିଏ କରବା କରବା, ବାକି ନା ନିହେ ହୁଏ। ଆଉ ଯଦି ହେନ୍ତା ଜିନିଷ୍ ମାନେ ସେୟାର କରବେ ବେଲେ ବିଲକୁଲ ବି ଭଲ୍ ନାଇଁ ଲାଗେ ମତେ, ତ ହେଥିର୍ ଲାଗି କହୁଛେଁ ମୁଇଁ। ତ ବସ୍ ଏଇଟା କେହି ବି ସତ୍ ନାଇଁ କରବେ କି ମୋର୍ ବାବୁଟେ ହେଇଛେ ବୋଲି। ମୁଇଁ ଯେବେ ବତାମି କିନି, ସେବେ ସତ୍ କରବେ କି ନାଇଁ, ହଁ, ଦିଦିର ବାବୁଟେ ହେଲା। ଆଉ ହେଇଟା ଯେନ୍ତା କି ମୁଇଁ କହେସିଁ, ସବୁ ଜିନିଷ୍ ଆପଣମାନଙ୍କୁ ବତାସିଁ, ମାନେ ବାବୁ ହଉ, ନିନି ହଉ, ଯାହା ବି ହଉ, ଆପଣମାନଙ୍କୁ ସିଓର ବତାମି ମୁଇଁ। ଯେବେ ବି ଜାଣା ବି ହେବା, ଆପଣମାନେ ଜାନି ପାରବେ, ଅଲଗା କାହାରିନୁ ନାଇଁ, ସବସେ ପହେଲେ ଆପଣମାନେ ମୋର୍ନୁ ହିଁ ଜାନବେ ଇ ସବୁ କଥା। ତ ବାସ୍ ଇଟା ଦେଖୁନ୍, ମୋର୍ କିଚେନ୍ର କାମ୍ ସରଲା। ତାର୍ ପରେ ମୁଇଁ ଇଟା ସୋଫା ଠାନ୍ଟା ଟିକେ ସଫା କରି ଦଉଥିଲି। ଆଉ ତକିଆ କାଁକାଟା ମାନେ ସବୁ ଇଆଡ଼୍ ସିଆଡ଼୍ ହେଇକିରି ପଡ଼ିଥିସି। ମାହି ଆମର୍ ଇନ ବସିକରି ଟିଭି ଦେଖ୍ସି, ଶୁଇକିରି ମୋବାଇଲ୍ ଖେଲ୍ସି ବେଲେ କିନି ସବୁ ଜିନିଷ୍ ମାନେ ଇଆଡ଼୍ ସିଆଡ଼୍ କରି ଦେଇଥିସି। ତ ହେଥିର୍ ଲାଗି ମୁଇଁ ସେ ସବୁ ଜିନିଷ୍ ମାନଙ୍କୁ ଇହାଦେ ସଙ୍କ୍ଲି ଦେଲି। ତାର୍ ପରେ କେତେଟା ଜିନିଷ୍ ଉପରେ ଥିଲା, ସୋଫାର ଯେନ୍ ଟେବୁଲ୍ ଅଛି ତାର୍ ଉପରେ, ତ ସେଟା ମାନଙ୍କୁ ବି ମୁଇଁ ଭଲ୍ କରି ତଲେ ରଖି ଦଉଛେଁ। ଆଉ ଇ ଠାନ୍ଟା ଟିକେ ସଜାମି କହେସିଁ, ବାକି ସଜେଇ ନାଇଁ ହେବାର୍ ନ। କାଁଜେ ବେଲେ ଇନ ସେ ମହାରାଜ ତାକର୍ ହାରମୋନିୟମ୍, ତାକର୍ ସେ ବଜା, ତବଲା, କାଁ କାଣା କେତେ ରକମର୍ ଦରବ୍ ରଖିଥିସନ୍, ଯେନ୍ଥିର୍ ଲାଗି କି ଇ ଠାନ୍ଟା ଟିକେ ମାନେ କୁଚା କୁଚି ଲାଗ୍ସି, ତ ହେଥିର୍ ଲାଗି କିଛି ବି ସଜେଇ ନାଇଁ ହେବାର୍। ଆଉ ଇଟା ବସ୍ ମୁଇଁ ବଣ୍ଢେଇ ଚତ୍ରେଇ ଦଉଛେଁ, ଦେଖୁନ୍ ଇଟା ବଣ୍ଢେଇ ଦେମି। ତାର୍ ପରେ ସକାଲର ମୋର୍ କାମ୍ ସରବା, କିଚେନ୍ର, ଘରର ସବୁ। ସକାଲୁ ସକାଲୁ ତ ବିଜି କାମ୍ ଥିସି ସମକିରର୍, କାଁଜେ ବେଲେ ବହୁତ ସାରା କାମ୍ ଥିସି, ବାସି କବାର୍ ଥିସି, ଆଉ ଘସା ଲିପା ନାଇଁନ ବୋଲିକିରି ଭାବି ଯିବାରେ, ନାଇଁ ତ ପ୍ରାୟ ଘସବାର୍ ଲିପବାର୍ ଥିଲେ ବହୁତ ଟି କଡ଼ା ଲାଗ୍ସି। ପହେଲା ପହେଲା କିନି ମୁଇଁ ଯେତେବେଲେ ଆମର୍ ହେ ଦୁଇ ବଖରା ଥିଲା, ମାନେ କି ରନ୍ଧା ଘର୍ ଥିଲା, ଯେତେବେଲେ ମୁଇଁ ବିହା ହେଇକରି ଆସ୍ଲି, ଯୁଡ଼େ ବଖରା ରନ୍ଧା ଘର୍ ଥାଏ, ଯୁଡ଼େ ବଖରା ମାଏଟ୍ ଘର୍ କହନ୍ ତ, ଆଉ ପର୍ଛିଟା, ତ ସେଟା ମାନେ ଆମେ ଘସୁଥିଲୁ। ବାକି ଇଥର ଇଟା ଧସ୍କା ଧୁସ୍କି କରିଦେଇଛନ୍ ବେଲ୍କେ ଆଉ ନାଇଁ ହେବାର୍ ନ। ଧସ୍କା ଧୁସ୍କି ଇଟା ବେଲେ କାଣା, ବହୁତ ଦିନ ହେଇଗଲାନ, ଧସ୍କା ଧୁସ୍କି ସରିଗଲାନ। ତ ଆଉ ଖତ୍ର ମାନେ ଇଏ ନାଇନ, ଖାଲି ପର୍ଛିଟା ଟିକେ ଟିକେ ବାଡ଼ନ୍ତି ଦେବାର୍କେ ପଡ଼୍ସି। ତ ବାସ୍ ଇଟା ଦେଖୁନ୍, ମହାରାଜ ଶୁଇଥିଲେ। ଆଉ ଏଥର ତ ଜାଡ଼୍ ମାସେ କିନି ସଖାଲୁ ସଖାଲୁ ଉଠବାର୍କେ ବି ହଦରା ଲାଗ୍ସି। ତ ଇହାଦେ ମୁଇଁ ଇଟା ବଣ୍ଢେଇ ଚତ୍ରି ସାରିକରି ତେହେର ମୋର୍ ଚଉଲ୍ ପିସାନ୍ ମୁଇଁ ପିସାମି, ଯେନ୍ଟା କି ରେଡିମେଡ୍ ଚକେଲ୍ କରସି ମୁଇଁ, ଯେନ୍ କହେସି ଆପଣମାନଙ୍କୁ, ସେଟା ବହରାମି ଇହାଦେ। ତ ଇଥର ମୁଇଁ ଚାଉଲ୍ ନାଇଁ ରଖିଥେଇ, ସବୁ ଚଉଲ୍କେ ଆମେ ବିକି ଦେଇଥିଲୁଁ। ତ କିନି ମା ରଖିଥିଲେ ଇଟା ବାଲ୍ଟି ଗୁଟେ ଥି, ତ ସେଟାକେ ମୁଇଁ ଇହାଦେ ବହରଉଛେଁ। ଆଉ ଇନ ମୁଇଁ ନପା ଜୁଖା କିଛି ନାଇଁ କରବାର୍ ନ। ଇନ ମୁଇଁ 2 କେଜି, 3 କେଜି ବାଗିର୍ ହେନ୍ତା ହେବା ଅଲୁଆ ଚାଉଲ୍ ବହରେଇଛେଁ। ଇଟା ଦେଖୁନ୍, 3 କେଜି ଆଡ଼କେ ହେଇଯିବା। ଆଉ ତାର୍ ପରେ ଅଲୁଆ ଚାଉଲ୍ ଥି ଆପଣମାନେ ପଚରାସନ୍, ଦିଦି କାଁ କାଣା ଦେସ, କେତେ କେତେ ମାପରେ ଦେସ ବତାବ କହିକିରି। ତ ହେଥିର୍ ଲାଗି ମୁଇଁ ଆଜକା ଆପଣମାନଙ୍କୁ ବତେଇ ଦଉଛେଁ। କେଜି ନାଇଁ ହେଲେ ବି ମୁଇଁ ଅନୁମାନରେ ବତେଇ ଦଉଛେଁ ଆପଣମାନଙ୍କୁ କେତେ ହେଇଥିବାଟା। ତ ଇଟା ଅଲୁଆ ଚାଉଲ୍ 3 କେଜି, ତାର୍ 3 କେଜି ଅଲୁଆ ଚାଉଲ୍ ଦେଲେ ଇନ ମୁଇଁ ଅଧା କେଜି ଥୁ ଟିକେ କର୍ ଉପରେ ଉଷନା ଚାଉଲ୍ ଦେମି। ଚାଉଲ୍ ଦିଅ ୟା ଫିର୍ ଖୁଦ୍ ଦିଅ ଉଷନାର, ଦୁହି ଭିତରୁ ଯେନ୍ଟା ଦେଲେ ଚଲବା। ଆଉ ତାର୍ ପରେ ଅଧା କେଜି ବାଗିର୍ ମୁଇଁ ଇନ ବିରହି ଦେଇଦେମି। ଅଧା କେଜି ଉଷନା ଚାଉଲ୍, ଅଧା କେଜି ବିରହି ଆଉ 3 କେଜି ଇଟା କାଣା କହେସନ୍ କି ଅଲୁଆ ଚାଉଲ୍। ତ ଏତ୍କିଟା ହଉଛି ତାର୍ ମାପ। ଆପଣମାନେ ବିରହି ଚାହେଁଲେ ବେଶୀ ବି ଦେଇପାରବେ, ମୁଇଁ ଅଧା କେଜି ହିଁ ଦେଇଛେଁ, ବାକି ଆପଣମାନେ ଚାହେଁଲେ ଅଧା କେଜି ଥୁ ଉପରେ ବି ଦେଇପାରବେ। ତ ଦେଖୁନ୍, ସେଟାକେ ସବୁ ମିକ୍ସ କରିକିରି ତେହେର ମୁଇଁ ଏଟାକେ ଚିଟକି ଚିଟକି କରି ଧୁଇଦେମି। ବହୁତ୍ କେଚରା ଥିଲା ଚାଉଲ୍ରେ, ଯେନ୍ଟା କି ଇହାଦେ ଭଲସେ ଧୁଇକିରି ସଫା କରିଦେବି। ତାର୍ ପରେ ଏଥି ଗୁଢ଼ି ବାଏଲ୍ ବି ଥିସି, ମାନେ ରାସନ୍ ଯେନ୍ ଦେସି କିନି, ରାସନ୍ କାର୍ଡ଼ ଥି ଚାଉଲ୍, ସେଥି ତ ଗୁଢ଼ି ବାଏଲ୍ ନାଇଁ ଥାଏ। ବାକି ନା ଯେନ୍ ଉଷନା ଚାଉଲ୍, ବିରହି କାଁ କାଣା ଥିସି, ସେଥି ମାନକେ ଗୁଢ଼ି ଥିସି, ତ ସେଥିଲାଗି ଢଲାବାର୍କେ ବି ପଡ଼୍ସି ଚାଉଲ୍କେ। ଆଉ ଏନ୍ତା ଧୁଇ ଧୁଆ କରି ଶୁଖେଇକିରି ତେହେର ମୁଇଁ ପିସେଇ ଆନି କହେସିଁ। ଆଉ ଏଇଟାକେ ଟିକେ ଖୁଦରୁ ଖୁଦରୁ ମାନେ ପିସେଇକେ କହେଲେ ଭଲ୍ ହେସି। ପୁରା ଚିକନ୍ କଲେ ବି ନା ହୁଏ ଭଲ୍ କି ପୁରା ଖଦରୋ ଥିଲେ ବି ଭଲ୍ ନା ହୁଏ। ମିଡ଼ିୟମ୍ ମାନେ ମଝିଥି, ଯେନ୍ତା କି ବେଶୀ ଚିକନ୍ ନାଇଁ କି ବେଶୀ ଖଦରୋ ନାଇଁ, ହେନ୍ତା ଟାଇପ୍ର ପିସାବାର୍ ଲାଗି କୁହାହେସି। ତ ଦେଖୁନ୍, ଇଟା ସଫା କରି ପୁରା ଧୁଇଦେଲି। ତାପରେ କୁଲା ଗୁଟେ ଥି ଢଲେଇ ନେମି, ଆଉ ତାରପରେ ଯାଇକିରି ଇଟାକେ ମୁଇଁ ଘାଏ ବାଗିର୍ ରହେବାର୍ କେ ଦେମି। ତାରପରେ ମୁଇଁ ଗାଧି ଯିମି, ଗାଧିକିରି ଆସ୍ଲେ ଯାକର୍ ଇଟାକେ ମୁଇଁ ସୁଖାମି ଖରାଥି। ଆଉ ଭାବୁଛେଁ କେନ୍ତା ସୁଖାମି, କାଁଜେ ବେଲେ ଲୁଇକିରି ତ ସୁଖେଇ ନା ପାରବାର୍ କି ବସିକିରି ବି ଜହ ବେଲ୍ କରି ନା ପାରବାର୍। ତ ଭାବୁଛେଁ କେନ୍ତା କରି ସୁଖାମି ବୋଲି। ତ ଇତାର୍ ପରେ ମୁଇଁ ଆପଣମାନଙ୍କୁ ମୋର୍ କେତେଟା ସାମାନ ଦେଖାମି ହେଁ, ଯେନ୍ଟା କି ମୁଇଁ ମୋର୍ ହସ୍ପିଟାଲ ବେଗ୍ ଲାଗି ଆନିଛେଁ। ତ ଦେଖୁନ୍, ଇଟା ସବସେ ପହେଲେ ହଉଛେ ହସ୍ପିଟାଲ ବେଗ୍, ଯେନ୍ଟା କି ଇହାଦେ ଯେନ୍ତା କି ଡେଲିଭରି ପାସ୍ ପାସ୍ ଆଏଲାନ ମୋର୍, ତ ଇ ଟାଇମ୍ରେ ଏନ୍ତା ଜିନିଷ୍ ମାନେ ଯୁଗାଡ଼ କରବାର୍ କଥା। କାଁଜେ ବେଲେ ଇହାଦେ ଯେନ୍ତା ହସ୍ପିଟାଲ ବେଗ୍ ଆଗରୁ ରେଡ଼ି କରବାର୍ କେ ପଡ଼୍ସି। କେଁ କେଁ ଜିନିଷ୍ ନେବ, ଛୁଆର କେଁ ଜିନିଷ୍ ନେବ, ମା, ମାନେ ମୁଇଁ ନିଜେ କେଁ ଜିନିଷ୍ ନେମି, ସେ ସବୁ ଜିନିଷ୍ ସବୁ ମାନେ ରେଡ଼ି କରିକିରି ରଖବାର୍ କେ ପଡ଼୍ସି। ଯେନ୍ତା କି କହେସନ୍ 34 ନାହେଲେ 36, ହେନ୍ତା, 36 ନାଇଁ, 34-35 ସପ୍ତାରେ ରେଡ଼ି ହେଇଯିବାର୍ କଥା ହସ୍ପିଟାଲ ବେଗ୍। କାଁଜେ ବେଲେ ତାର୍ ପରେ ଆପଣମାନଙ୍କୁ କେବେ ବି ହସ୍ପିଟାଲ ଯିବାର୍ କେ ପଡ଼ିଯାଏସି। ଆଉ କେତେବେଲେ କାଣା ହେବାଟା କିଏ ଜାନିଛେ, ହେଥିଲାଗି ଆଗରୁ ରେଡ଼ି କରିକି ରଖିଥିଲେ ଯେତେବେଲେ ଯେନ୍ଟା ହେଲେ ଫଟ୍ନୁ ଧରଲ ତ ପଲାଲ। ତ ହେଥିଲାଗି ବୋଲି ମୁଇଁ କିନି ଇଟା ଗୁଟେ ବେଗ୍ଟେ ମଗେଇଛେଁ ଦେଖୁନ୍। ଆଉ ଇଟା ବେବି ଲାଗି ବି କପଡ଼ା ରଖି ହେବା, ଆଉ ଚାହେଲେ ମୁଇଁ ବି କପଡ଼ା ରଖିକିରି ଯାଇପାରମି। ତ ଇଟା ବହୁତ ଭଲ୍ ଲାଗଲା ମତେ, ଆଉ ଇଟା ଆମାଜନ୍ରୁ ମୁଇଁ ମଗେଇଛେଁ। ତ ଆପଣମାନେ ଇତାର କ୍ୱାଲିଟି ବି ଦେଖି ପାରୁଥିବେ। ଇତାର ସାଙ୍ଗେ ତିନିଟା ଜିନିଷ୍ ରିସିଭ୍ ହେଇଛେ ମୋର୍ ନିକେ। ଇଟା ହଉଛେ ଗୁଟେ ବଡ଼ଟେ ବେଗ୍, ଆଉ ଇଟା ଦିଖୁଛେ ଛୋଟଟେ, ବାକି ଇଥି ଷ୍ଟୋରେଜ୍ ବହୁତ ଅଛେ, ସ୍ପେସ୍ ବହୁତ ଅଛେ। ତାର ସାଙ୍ଗେ ଗୁଟେ ଛୋଟଟେ ବେଗ୍ ଆଇଛେ ଦେଖୁନ୍ ଇଟା। ତ ଇଥି ବି ଆପଣମାନେ କିଛି ବି ଭରି ପାରବେ, ବୁଟଲ, କାଁ କାଁଟା, ସେ ଗୁରସ୍ ବୁତଲ, କାଁ କାଁ ବୁତଲ, ତୁମର ମାଖନ୍ ଘସନ୍ ସେଟା। ଆଉ ଇଟା ହଉଛେ ଛୋଟଟେ, ସେଟା ବି କାଁ କାଁ ବୁତଲଟେ ଭରି ହେବା ସେଥି। ତ ହେନ୍ତା ବହୁତଟେ ଜିନିଷ୍ ମୁଇଁ ଇହାଦେ ଅର୍ଡ଼ର କଲିନ। ସଭେ କହେସନ୍ କି ଆଗରୁ ଅର୍ଡ଼ର ନାଇଁ କରନ୍ ବୋଲିକରି, ବାକି ଇହାଦେ ଯେତେବେଲେ ଟାଇମ୍ ପଲେଇ ଆସ୍ଲାନ, ମୁଇଁ ହେଥିଲାଗି ଅର୍ଡ଼ର କରି ପକେଇଛେଁ। ଆଉ ବହୁତ୍ ଇଚ୍ଛା ହେଲା ମତେ କି ନାଇଁ, ମୁଇଁ ଛୁଆର କିଛିଟା ଜିନିଷ୍ ଅର୍ଡ଼ର କରସିଁ କହିକିରି, ଆଉ ହେଥିଲାଗି ମୁଇଁ ମାନେ ଏକ୍ସାଇଟେଡ଼୍ରେ ପୁରା ମାନେ ଅର୍ଡ଼ର କରି ପକାଲି। ଆଉ ଇଂଲିଶ୍ ଥି ଯଦି କିଛି ଭୁଲ୍ ହେବା ବେଲେ ସରି କହିଦଉଛେଁ ଆଗନୁ। ତାର୍ ପରେ ଦେଖୁନ୍, ଏଇଟା ଗୁଟେ କଟନ୍ର ଶାଢ଼ୀଟେ ଆମାଜନ୍ରୁ ମଗେଇଛେଁ। ଆଉ ଟିକେ ରେଟ୍ ଦେବ ବେଲେ କିନି ଶାଢ଼ୀ ମାନେ ବହୁତ ଭଲ୍ ପଡ଼୍ସି। 200-400 ଥି ବିଲକୁଲ୍ ବି ଭଲ୍ ଶାଢ଼ୀ ନାଇଁ ମିଲେ ଏନ୍ତା ଅନଲାଇନ୍ରେ ଆନବ ବେଲେ। ବାକି ଇଟା 800 କି କେତେ ଟଙ୍କା ଆଏ ଦେଖୁନ୍ ଇ ଶାଢ଼ୀଟା, ଯେନ୍ଟା କି ବହୁତ ହି ସୁନ୍ଦର ପଡ଼ିଛି। ମାନେ ଇଟା କିନି ଆପଣମାନଙ୍କୁ କାଚବାର୍ କେ ନାଇଁ ପଡ଼େ। ପୁରା ଆନବ କି ଏତେ କଅଁଲ୍, ଏତେ ମୁଲାୟମ୍ ଥିସି ନା, ଆନବ କି ପିନ୍ଧବ ହେଲେ ବି ଚଲବା। ତ ମୁଇଁ ଇଟା ଗୁଟେ ମଗେଇଛେଁ ପିଙ୍କ କଲର୍ର, ଆଉ ତାର୍ ସାଙ୍ଗେ ବର୍ଡ଼ରରେ ଅଛି ବ୍ଲାକ୍ କଲର୍। ଆଉ ତାର୍ ଶାଢ଼ୀର ମୁହଁ ବି ଦେଖେଇ ଦଉଛେଁ ଆପଣମାନଙ୍କୁ। ଆଉ ଏଥି କିନି ସେଟା ଅଛେ, ବ୍ଲାଉଜ୍ ପିସ୍ ବି ଅଛେ ବ୍ଲାକ୍ କଲର୍ର। ବ୍ଲାକ୍ କଲର୍ କି କାଁ କଲର୍ ଗା ରହ, ହଁ, ବ୍ଲାକ୍ କଲର୍। ଦେଖୁନ୍, ଏଇଟା ବ୍ଲାକ୍ କଲର୍ର ବ୍ଲାଉଜ୍ ଏଇଟା। ଆଉ ଏଇଟା ତାର୍ ମୁହଁଟା, ଏଇଟା ପିଙ୍କ ପିଙ୍କ କାବରି ଚିତ୍ରି ଅଛେ ଏଇଟା। ତ ଇ ଶାଢ଼ୀଟା କିନି ବହୁତ ଭଲ୍ ଲାଗଲା। ବାକି ଆମର୍ ଇନ କିନି ଏନ୍ତା ଶାଢ଼ୀ ମାନେ ଅଂଛି କପଟା କରସନ୍, ଯେନ୍ତା କି ବାହାରକେ ଭଣ୍ଟା ଗଲେ ଏନ୍ତା ଶାଢ଼ୀ, ପିଙ୍କ କଲର୍ର ଶାଢ଼ୀ ପିନ୍ଧସନ୍ ଯାଏସନ୍। ବାକି ମୁଇଁ ମାନେ ଭଲ୍ ଲାଗଲା ମତେ ବୋଲିକିରି ମୁଇଁ ମଗେଇ ପକାଲି ପିଙ୍କଟା। ଆପଣମାନେ ଚାହିଁଲେ ଏଥିର୍ ବହୁତ ସାରା କଲର୍ ଅଛେ, ସେଟା ବି ମଗେଇ ପାରବେ। ଇଟା ମୁଇଁ ଆମାଜନ୍ରୁ ହିଁ ମଗେଇଛେଁ, ତାର୍ ସବୁ ଲିଙ୍କ୍ ମୁଇଁ ଡିସ୍କ୍ରିପ୍ସନ୍ରେ ଦେଇ ଦେଇଛେଁ। ଆପଣମାନେ ଚାହିଁଲେ ସେନୁ ଯାଇକିରି ଅର୍ଡ଼ର କରିପାରବେ। ଡିସ୍କ୍ରିପ୍ସନ୍ରେ ଯେତ୍କି ବି ପ୍ରଡ଼କ୍ଟ ମୁଇଁ ଦେଖଉଛେଁ, ସେ ସବୁଥିର ଲିଙ୍କ୍ ଅଛେ। ଆଉ ହସ୍ପିଟାଲ୍କେ ଯେନ୍ତା ଆମେ ଇହାଦେ ସବୁବେଲେ ହିଁ କହେମି ମୁଇଁ, କାଁଜେ ବେଲେ ମାସ୍କ ଥରେ ତ ଯିବାର୍କେ ହିଁ ପଡୁଛେ। ତ ସେନ୍ତା ଟାଇମ୍ରେ ଏନ୍ତା ପତଲା ପତଲା ଶାଢ଼ୀ ପିନ୍ଧିକିରି ଯିବାର୍କେ ଭଲ୍ ଲାଗ୍ସି, ଯେନ୍ତା କି ମୁଇଁ ଇହାଦେ ଦେଖଉଛେଁ, ଦେଖୁନ୍ ଇଟା। ଇଟା କିନି ମାନେ ନର୍ମାଲ୍ ଶାଢ଼ୀ ଏ, ଯେନ୍ତା କି ପତଲା ଶାଢ଼ୀ, ବହୁତ ପତଲା ଶାଢ଼ୀ ଏ। ଦେଖୁନ୍, ଇଟା ପୁରା ମୁଲାୟମ୍ ଶାଢ଼ୀ ଏ। ଆଉ ତାର୍ ସାଙ୍ଗେ ତାର୍ ବର୍ଡ଼ର ବି ଆପଣମାନେ ଦେଖିପାରୁଥିବେ କେତେ ଭଲ୍ ଅଛେ ଯେ। ଆଉ ଇଟା କିନି ପିନ୍ଧଲେ ବି ଫରକ୍ ନାଇଁ ପଡ଼େ, ଯେନ୍ତା କି ଗଡ଼ା ଗୁଡ଼ି କରସି ଚୁମକି ଶାଢ଼ୀ ମାନେ, ହେନ୍ତା ବିଲକୁଲ୍ ବି ନୁହେଁ। ଇଟା ପୁରା ମୁଲାୟମ୍ ଶାଢ଼ୀ ଏ। ତ ମତେ ବହୁତ ଭଲ୍ ଲାଗଲା। ଇତାର୍ ବ୍ଲାଉଜ୍ ପିସ୍ ବି ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଇଟା ହଉଛେ ତାର୍ ବ୍ଲାଉଜ୍ ପିସ୍ଟା। ଆଉ ବହୁତ ସୁନ୍ଦର ଫୁଲ୍ର କାମ୍ ହେଇଛେ ଆଉ ବହୁତ ଭଲ୍ ଲାଗ୍ବା ପିନ୍ଧଲା ପରେ। ତାର୍ କଲର୍ କମ୍ବିନେସନ୍ ଯେନ୍ ଅଛେ କିନି, ମତେ ବହୁତ ଭଲ୍ ଲାଗଲା, ତ ହେଥିଲାଗି ମୁଇଁ ଇଟାକେ ଅର୍ଡ଼ର କଲି। ଆଉ ଏନ୍ତା ଶାଢ଼ୀ ମାନେ କାଣା ହେସି କି ଛୁଆ ପିଲା ହେବା ହେଲେ ବି ତୁମେ କେନ୍କି ଗୁଟେ ଯାଉଛ ବେଲେ ପିନ୍ଧିକିରି ଯାଇପାରବ। କାଁଜେ ବେଲେ ଛୁଆକେ ଗଡ଼େ ନାଇଁ, ଇଟା ପୁରା ସଫ୍ଟ ରହେସି। ତ ହେଥିଲାଗି ବୋଲି ମୁଇଁ ଇଟାକେ ମଗେଇଛେଁ। ଆଉ ଇତାର୍ ବ୍ଲାଉଜ୍ ପିସ୍ ବି ଦେଖଲେ ଆପଣମାନେ, ବହୁତ ଭଲ୍ ଲାଗଲା। ତାରପରେ ଇଟା ଦେଖୁନ୍, ସୋଫାର କଭର୍, ଯେନ୍ଟା କି ମୁଇଁ ମଗେଇଛେଁ ଏଥର। ଗୋଲ୍ଡେନ୍ କଲର୍ର ଇନ କାମ୍ ହେଇଛେ। ଆଉ ତାର୍ ସାଙ୍ଗେ ଭେଲଭେଟ୍ କପଡ଼ା, ଏଇଟା ଭେଲଭେଟ୍ କପଡ଼ାର ବାଏ ତାର୍ ସାଙ୍ଗେ ଉପରେ ଏନ୍ତା ଗଛ ଗଛ ଯେନ୍ ଅଛେ ସେନ୍ତା କାମ୍ ହେଇଛେ। ବହୁତ ଭଲ୍ ଲାଗଲା ଇ ମାନେ ତକିଆ କଭରଟା ମତେ, ତ ମୁଇଁ ହେଥିର୍ ଲାଗି ଇଟାକେ ମଙ୍ଗେଇ ପକାଲି। ଇଟା ବି ମୁଇଁ ଆମାଜନ୍ରୁ ହିଁ ମଙ୍ଗେଇଛେଁ। ଯେନ୍ ବି ପ୍ରଡ଼କ୍ଟ ଦେଖାଲି ମୁଇଁ, ସେ ସବୁକେ ମୁଇଁ ଆମାଜନ୍ରୁ ହିଁ ମଙ୍ଗେଇଛେଁ। ଆଉ ମୁଇଁ ଜାନିଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା। ଯଦି କେନ୍ସି ବି ପ୍ରଡ଼କ୍ଟ ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଆପଣମାନେ ମୋର୍ ଡିସ୍କ୍ରିପ୍ସନ୍ରେ ଯାଇକରି ଟିକେ ଚେକ୍ କରବେ, ସେନ ଇ ସବୁଥିର ଲିଙ୍କ୍ ଆଭେଲେବୁଲ୍ ଅଛେ, ସେନୁ ଯାଇକରି ଆପଣମାନେ ଘିନି ପାରବେ। ତ ବାସ୍ ଇଟା ଥିଲା। ତ ଇହାଦେ ସକାଲର କାମ୍ ଇଟା ସବୁ ସରେଇଛେଁ ମୁଇଁ। ତ ଇହାଦେ ଯିମି ଗାଧବାର୍ ଲାଗି। ଆଉ ଆଜ୍ ବହୁତ ଲେଟ୍ ହେଇଗଲାନ, 8:30 ହେଇଗଲାନ। ଗଧା ବୁଡ଼ାଟା ଲେଟ୍ ହେଲେ ନାସ୍ତା ବି ଲେଟ୍ ହେଇଯାଏସି। ତ କାଁ କର୍ମା, ଦିନେ ଦିନେ ଯେନ୍ ଦିନ କାମ୍ ଥିସି କିନି ସେଦିନ ହେଇଯାଏସି। ଆଉ ଆଜ୍ ନା ମୁଇଁ ବହୁତ ଲେଟ୍ରେ ବି ଉଠିଥିଲି। ଆଜକା ଚାଲି ଯିବାର ନା ଥି, ନାନୀକେ ଭଲ୍ ନାଇଁ ଲାଗ୍ବାର, ଥଣ୍ଡା ହେଇଯାଇଛେ ବହୁତଟେ। ତ ହେଥିର୍ ଲାଗି ଆଜ୍ ଚାଲି ନା ଯିବାର, ସକାଲୁ ସକାଲୁ ଯିବେ ହେଲେ ତାହାକୁ ଫେର୍ ଥଣ୍ଡା ହେଇଯିବା। ତ ହେଥିର୍ ଲାଗି ଆଜ୍ ନାଇଁ ଯାଇନ। ତ ହେଥିର୍ ଲାଗି ବୋଲିକରି ଲେଟ୍ରେ ଉଠଲି ମୁଇଁ। ଆଉ ଇହାଦେ ଯାଉଛେଁ ମୁଇଁ ଜଲ୍ଦି ଗାଧି ବୁଡ଼ି କରି ତାହାର ଯେନ୍ଟା ବି କରବାର୍ କଥା କରମି। ଚାଉଲ୍କେ କିନି ପାଏନ୍ ନିଝିରବା କହିକରି ରଖିଦେଇଛେଁ, ଗାଧି କରି ଆସଲେ ସୁଖାମି। ମୁଇଁ ବଗରେଇ ନେମି, ଥୋଇଦେ ରହ। ମୁଇଁ ବଗରେଇ ନେମି। ନାଇଁ, ମୁଇଁ ବଗରଉଛେଁ, ତ ବସିକରି। କାଁ କରବି, ଲୋକମାନେ ଗୁଟେ କହେସନ୍। କାଣା କହେସନ୍? ଇଷ୍ଟାକେ ମାରୁ। ତ 500 ମୁଇଁ ହେଥିରେ 2000 ଥିଲା କି? 2000 ଥିଲା ହେଥିରେ। ସେଦିନ ହେଇଗଲା, 3000 ନେଇଥିଲି, 600 ତ ସିମେଣ୍ଟ ଆନନି। 500 କାଲକେ ପନିର ଥିଲା ଦେଇଥିଲି, ଆଉ କାଣା ଜାନି, 500 ଟଙ୍କା କେଁ ହେଲା? ବନ୍ଦ କରିନିଅ। କରିନେମି? ହଁ, କରିନିଅ। ନାଇଁ ପାରଲି। ଗାଧି ବୁଡ଼ିକିରି ଆସିକିରି ମୁଇଁ ଇଟା ସୁଖାବାର୍କେ ଚେଷ୍ଟା କରୁଥିଲି, ବାକି କରି ନା ପାରଲି, ବିଲକୁଲ ବି ବସି ହିଁ ନା ହେଲା। ତ ମହାରାଜ କହିଲେ, ମୁଇଁ କରିଦେମି, ଥେଇଦିଅ ବୋଲିକରି। ଆପଣମାନେ ଭାବବେ କି ହେଇ ବସ୍ତାକେ ମାଡ଼ିକିରି ଫେର୍ ଏଇଥି ସୁଖଉଛନ୍ କହିକିରି, ବହୁତ ଥର ହେନ୍ତା କମେଣ୍ଟ ଆଏସି, ତ ଏଥିର୍ ଲାଗି କହି ଦଉଛେଁ, ହେନ୍ତା କରବାର୍ ତ ନୁହେଁ, ବାକି ବଡ଼ଟେ ବସ୍ତା ଏ ବୋଲିକିରି ପାଖେ ଆଡ଼େ ମାଡ଼ି ହେଇଯାଉଛେ। ତ ପ୍ଲିଜ୍ ଟିକେ ଇଗ୍ନୋର କରବେ ଇ ଜିନିଷ୍କେ। ଆଉ ମହାରାଜ ବି ଦେଖୁନ୍ ମାଡ଼ବାର୍ ନାଇଁ, ଯେନ୍ ଆଡ଼େ କରିଛନ୍ ସେ ଆଡ଼ଟା ହେନ୍ତେ ହିଁ ଅଛି। ବସ୍ ଏନ୍ତା ଲୁଇବାରଟା ପ୍ରୋବ୍ଲେମ୍ ହେସି ଟିକେ, ଏନ୍ତା ଟାଇମ୍ରେ ଲୁଇବାରଟା ବସବାରଟା ବି ଟିକେ ଓଜନଟା ମାନେ ଗୁଡ଼େ ପଡ଼ସି, ତ ବେଶୀ ଟାଇମ୍ ବସି ବି ନାଇଁ ହୁଏ। ତାରପରେ ଇନ ମୁଇଁ ଭିଡ଼ିଓକେ ଏଣ୍ଡ କରମି। ଆଉ ମହାରାଜ ଗୀତଟେ ଗାଇଛନ୍, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ସେୟାର କରମି ଇହାଦେ। ଆପଣମାନଙ୍କୁ ସିଓର ଭଲ୍ ଲାଗ୍ବା, ଭଲ୍ ଲାଗଲେ ଲାଇକ୍ କରବାଟା ନାଇଁ ଭୁଲବେ। କେହି ବି ନୂଆ ଆଛନ୍ ବେଲେ ସବସ୍କ୍ରାଇବ୍ କରବେ, ସେୟାର କରବେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ତାହେଲେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା। ଇଟା ଏନ୍ତା ତକିଆ ମାନେ କଲେ ମତେ ରିସା ଲାଗ୍ସି। ଜୁ, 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 ଓଡ଼ିଡ଼ିଡ଼ି, ଓଡ଼ିଡ଼ି, ୟୋଡ଼ିଡ଼ିଡ଼ିଡ଼ି। ହଁ, ବିନା ଇନଷ୍ଟ୍ରୁମେଣ୍ଟରେ ଇଟା ନା ହୁଏ ଆଜ୍ଞା, ହେଥିର୍ ଲାଗି ଟିକେ ମୁଇଁ ଯେବେ ଇନଷ୍ଟ୍ରୁମେଣ୍ଟ ହେବା ବେଲେ ଆପଣଙ୍କୁ ଶୁନାମି। କିଶୋର କୁମାରର ଗୀତ ବହୁତ କ୍ରିଟିକାଲ ହେ, ଟିକେ ଶୁନେଇ ଦଉଛେଁ। ଜୁ, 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 ଓଡ଼ିଡ଼ିଡ଼ି, ଓଡ଼ିଡ଼ି, ୟୋଡ଼ିଡ଼ିଡ଼ିଡ଼ି। ଓଡ଼ିଡ଼ିଡ଼ି, ଓଡ଼ିଡ଼ି, ୟୋଡ଼ିଡ଼ିଡ଼ିଡ଼ି।